ଜୟ ମା ସମଲେଇ। ଆପଣମାନେ ଦେଖୁଛନ୍ ପିକେ ପ୍ରଭା ୟୁଟ୍ୟୁବ୍ ଚ୍ୟାନେଲ୍। ଆଜି ହଉଛେ ସଣ୍ଡେ, ତ ସନ୍ଧ୍ୟା 4 ବଜେନୁ ବୁଲି ବାହାରି ପଡଲୁ ମାର୍କେଟ ବିଲ୍ଡିଂ। ଆମେ ଆସ୍ଲା ବେଲକେ ଯେହେତୁ ଟିକେ ଟିକେ ଖରା କରୁଥିଲା, ତ ଶୋଷ ଲାଗୁଥିଲା। କାଣା ଖାଇମୁ, କାଣା ଖାଇମୁ ବୋଲିକରି ଲାଷ୍ଟକେ ଡିସାଇଡ୍ କଲୁ ଚୁସ୍କି। ତିନି ଲୋକ ମିକ୍ସ ଚୁସ୍କି ଗୁଟେ ଗୁଟେ ଧରିକରି ଚୋରା ଚୋରି ହେଇକରି ଖାଇଦେଲୁ। ଏ ସାଇଡ୍। ରିତୁର ଖାଇବାର ଦେଖିକରି ମୁଇଁ ରିତୁକେ ବୋଇଲି, ମୋବାଇଲ ଧର, ମୁଇଁ ଖାଇମି। ମୁଇଁ ଖାଇ ନି ପାରବାର। ରିତୁକେ ମୋବାଇଲ ଧରେଇ ଦେଲି ଯେ ଖାଇ ନି ପାରଲା। ଆରେ କେତେ ଗୁଲଗୁଲା ବେଲେ, ଆଉର୍ ତାରପରେ ମୁଇଁ ତାହାକେ ଖୁଆଇଦେଲି। ଏନ୍ତା କରି ଲାଡ଼େ ଗେଲେ ଖୁଆଖୁଇ ହେଲୁ, ଆଉର୍ ତାରପରେ ପଲେଇ ଆସିଲୁ ଲେହେଙ୍ଗା ମାର୍କେଟ। ଯେନ୍ମାନେ ବି ଲେହେଙ୍ଗା ଘିନବ, ଦେଖବ କେତେ ସୁନ୍ଦର ସୁନ୍ଦର ଲେହେଙ୍ଗା, ମାର୍କେଟ ବିଲ୍ଡିଂ ପଲେଇ ଆସବ। ଯେନ୍ମାନେ ଭୁବନେଶ୍ୱରରେ ରହୁଛ କି ଭୁବନେଶ୍ୱର ଆସିଲେ, ବହୁତ ସୁନ୍ଦର ସୁନ୍ଦର ଲେହେଙ୍ଗା ମାନେ ଥିଲା, କେତେ ସୁନ୍ଦର ଲାଗୁଥିଲା। ଗୁଟେ ଗୁଟେ କରି ତାହାକୁ ଦେଖେଇ ବେଲୁ। ଲୋକ୍ ଦେଖଲେ ଭାବବେ କି ସତରେ ଲେହେଙ୍ଗା ଘିନବେ ବୋଲି, ବାକି ଆମେ ଘିନୁ ନି ଘିନୁ, ଗୁଟେ ଗୁଟେ କରି ରେଟ୍ ମାନେ ପଚରାତେ ଗଲୁ। ଏନ୍ତା ଲେହେଙ୍ଗା ମାନେ ଦେଖଉଥିଲେ ଯେ ଏନ୍ତା ଲାଗୁଥିଲା କି ପିନ୍ଧିକରି ଦି ଭର୍ କିନ୍ଦ୍ରିଆ ଭଲିଆ ଲାଗୁଥିଲା। ହେଲେ କାଁ କରବ, ହାତେ ତ ପଏସା ନାଇଁ। ଲେହେଙ୍ଗା ମାନେ ସବୁ ରାଜସ୍ଥାନୀ ଲେହେଙ୍ଗା ଏ, ବାକି କହୁଥିଲେ 5000, 6000 ଲେଖାନ୍, ବାକି ଡିସକାଉଣ୍ଟ କରି କରି 3000, 3500କେ ମିଲିଯିବା। ଆର୍ ଯେ ପଟେ ପୁଟା ଜାନସି ବେଲେ ତ 1500କେ ବି ଚିକମିକାଲା ଲେହେଙ୍ଗା ହିଁ ନେବା। ବହୁତ ଶସ୍ତାରେ ଇ ଲେହେଙ୍ଗା ମାନେ ଦଉଛନ୍। ବାକି ଆମର୍ ହିଆଡ଼ର୍ ମଲ୍ ମାନକୁ ଇ ଲେହେଙ୍ଗା ମାନେ ହେନ୍ତା 6000, 7000 ଲେଖାନ୍ ଦେବେ, ଆଉ ସେଟା ମଲ୍ରୁ ଫିକ୍ସ ରେଟ୍ରେ ଆନବ। ବାକି ଇଠାନେ ପଟେ ପୁଟା କରି 3000, 3500କେ ବି ମିଲିଯିବା। ଏତେ ଭିତରୁ ମତେ ମେରୁନ୍ କଲର୍ର ଲେହେଙ୍ଗା ଗୁଟେ ବହୁତ ବଢ଼ିଆ ଲାଗଲା। ନିଆ ନି ନିଆ, ଟିକେ ପଚରେ ଦେଖ୍ସି ବୋଲି କହେଲି। ଦେଖୁଛନ୍ କେତେ ସୁନ୍ଦର ଲାଗୁଛେ, ଦେଖ। ନିଜକେ ପଇସା ଦେବାର୍କେ ପଡ଼ବା ନା। କେତେ ନା, ଡିସକାଉଣ୍ଟ କେତେ? ଦେଖ, ନେଲେ ଭଲ ଡିସକାଉଣ୍ଟ ଦେବି ଦିଦି, ସବୁ ଅଲଗା ଅଲଗା ଡିଜାଇନ। କେତେ ନବ ଭାଇ? 4.5 ଅଛି, ଡିସକାଉଣ୍ଟ କରିଦେବି ନେଲେ। 4500 ଅଛି, ଡିସକାଉଣ୍ଟ ହବ। 3.5 ଆସିବ। 4.5 ବୋଲୁଥିଲା ଯେ 3500 ବିଲ୍ ଦେମି ବୋଲିକରି କହୁଥିଲା। ବାକି ତ ଆମର୍ ନେବାର୍ ନି ଥି। ଇଟା ଗୁଟେ ବିଲ୍ ବଢ଼ିଆ ଲାଗ୍ସି। ବାକି ତ ଆମର୍ ଲେହେଙ୍ଗା ଆନବାର୍ ନି ଥି। ତାପରେ କାଣା କର୍ମୁ, ଶାଢ଼ୀ ସୁଢ଼ା ଟିକେ ଦେଖାଦୁଖି କରସୁଁ ଆଉ ପଲେଇ ଆସୁଁ। ଯଦି ଭିଡ଼ିଓ ଭଲ୍ ଲାଗଲା ବେଲେ ଲାଇକ୍, କମେଣ୍ଟ କରବେ, ଆଉ ଯଦି ଭଲ୍ ନାଇଁ ଲାଗଲା ବେଲେ ଡିସଲାଇକ୍ କରବେ, ଗାଲି ଦେବେ। ବାଏ, ଜୟ ମା ସମଲେଇ।